ହ୍ୟାଲୋ, ହାଏ। ତ ଆମେ ଯେନ୍ HCF ଆଉ LCM ପଢ଼ୁଥିଲା, ଯେନ୍ ଲସାଗୁ ଆଉ ଗସାଗୁ, ସେମାନଙ୍କର ଆମେ ଡିଟେଲଟା ଜାନିଥିଲା ଯେ HCF କାଣେ ଆଉ LCM କାଣେ, କେନ୍ତା କରି ସେଟା ବାହାର କରସନ୍। ଆଜ୍ ଆମେ ଏଇ ଭିଡ଼ିଓରେ HCF ଆଉ LCM ଭିତରେ କାଏଁ କାଏଁ ଏନ୍ତା ରିଲେସନ୍ ଅଛେ, ସେ ଦୁଇଟା ଭିତରେ କାଏଁ କାଏଁ ରିଲେସନ୍ ଅଛେ, ସେଟା ଜାନମା। ତ ଭିଡ଼ିଓକେ ଜଲ୍ଦି ସେ ଆରମ୍ଭ କରୁଁ। ତ ଆଜିର୍ ଇ କ୍ଲାସ୍ରେ LCM ଆଉ HCF ଭିତରେ ଏନ୍ତା କାଏଁ ରିଲେସନ୍ ଅଛେ, ସେଟା ଜାନମା, ଯାହାକି ଆମେ ଓଡ଼ିଆରେ ଲସାଗୁ ଗସାଗୁ ଭିତରେ ଥିବାର ସମ୍ପର୍କକେ କହୁଛୁଁ। ହେଲା, ତ ଲସାଗୁ ଆଉ ଗସାଗୁ ଭିତରେ ସମ୍ପର୍କ କାଣା ଅଛି ଦେଖମା। ଆଉ ସେ ରିଲେସନ୍ଟା ହଉଛେ, ଲେଖି ଦଉଛେଁ ଦେଖ, ହେଲା, ସେଟା ଆମେ କୋଶ୍ଚିନ୍ରେ ସଲ୍ଭ କଲେ ଜାନମା ନ। ସେ ରିଲେସନ୍ଟା ହଉଛେ ଯେ ଲସାଗୁ ଗୁଣନ ଗସାଗୁ ସମାନ ସଂଖ୍ୟା ଦ୍ୱୟର ଗୁଣଫଳ। ହେଲା, ସଂଖ୍ୟା ଦ୍ୱୟର ଗୁଣଫଳ। ଇଟା ହଉଛେ ସେ ରିଲେସନ୍ଟା, ଠିକ୍ ଅଛେ? ସେ ରିଲେସନ୍ଟା କାଣା ଯେ ଲସାଗୁ ଗୁଣନ ଗସାଗୁ ସମାନ ସଂଖ୍ୟା ଦ୍ୱୟର ଗୁଣଫଳ। ସଂଖ୍ୟା ଦ୍ୱୟର ଗୁଣଫଳ ମାନେ, ଆଚ୍ଛା, ଏଟାକେ ଇଂଲିଶରେ ଲେଖିଦଉଁ ପହିଲେ, LCM into HCF equals to the product of the two number, the product of the two numbers. ଇ ଯେନ୍ LCM ଆଉ HCF ଯେନ୍ ଅଛେ, ସେ ଦୁଇଟାକେ ଆମେ ଗୁଣନ କର୍ମା, ଯେତେ ବାହାରବା, ସେଟା କାହାର ସଙ୍ଗେ ସମାନ ହେବା? ସେ ଯେନ୍ ଯେନ୍ ସଂଖ୍ୟାର ଆମେ LCM ଆଉ HCF ବାହାର କରିଥିଲା, ସେ ଦୁଇଟା ସଂଖ୍ୟାର ପ୍ରଡକ୍ଟ ବା ଗୁଣଫଳ ସାଙ୍ଗେ ସମାନ ହେବା। ମନେକର ସେ ଦୁଇଟା ସଂଖ୍ୟା ହେଉଛନ୍ 20 ଆଉ ଗୁଟେ ହେଉଛେ 30। ଇ ଦୁଇଟା ସଂଖ୍ୟାର ଆମେ LCM ଆଉ HCF ବାହାର କରି ପକଉଁ। କେନ୍ତା ବାହାର କରସୁଁ, ମୁଇଁ ପ୍ରିଭିୟସ୍ ଭିଡ଼ିଓରେ ବତେଇଛେଁ। ଯେନ୍ ଯେନ୍ ମାନେ ଦେଖିନି, ସେ ଫାର୍ଷ୍ଟ ଭିଡ଼ିଓକେ ଦେଖିକିରି ଆସ, ତାରପରେ ଇ ଭିଡ଼ିଓକେ ଦେଖ, ତମେମାନେ ଭଲସେ ବୁଝିପାରବ। ଦେଖ, 20 ଆଉ 30ର ଲସାଗୁ ବାହାର କରୁଛେଁ ମୁଇଁ, କେତେ ଥି ଯିବା? 2 ଥି ଯିବା, 2 15 2, ସରି, 2 10 2 15। ଫେର୍ କେତେ ଥି ଯିବା? 5ରେ ଯିବା, 5 ଦୁଣେ 10, 5 ତିରି 15। ଆଉ ଯିବା କେଁ? ନି ଯାଏ। ତାହେଲେ LCM କିଏ ହେଲେ? ଦେଖମା, LCM ହେଲା 2 ଗୁଣନ 5 ଗୁଣନ 2 ଗୁଣନ 3। ଇଟା କାଁ ହେଲା ଯେ ଏନ୍ତା ଗୁଣନ କରସନ୍, କାଁ ହେଲା ଯେ କରସନ୍, ସବୁ ବତେଇଛେଁ, ହେଲା। ଫାର୍ଷ୍ଟ ଭିଡ଼ିଓରେ ବତେଇଛେଁ, ସେଟା ତମେ ଦେଖି ପାରବ। ତ LCM କେତେ ହେବା? 2 into 5 into 2 into 3, 2 into 5 into 2 into 3। ହେଲା, ତ LCM ହଉଛେ 2 ପଞ୍ଚେ 10, 10 ଦୁଣେ 20, 20 ତିରି 60। HCF କେତେ? ଦେଖମା, HCFଟା କେତେ ହେବା? HCFଟା ହେବା, ଇ ଲେଫ୍ଟ ଆଡ଼ର ଖାଲି ଦୁଇଟାକେ ଗୁଣନ କରସନ୍, 2 ଗୁଣନ 5 ସମାନ କେତେ ହେଲା? 10 ହେଲା। ଆମେ ଜାନଲା LCM ଏତେ, HCF ଏତେ। ଏଖେନ୍ ଆମେ କାଏଁ କର୍ମା, ଇ ରିଲେସନ୍ଟାକେ ତାର୍ ସଙ୍ଗେ କରି ଦେଖୁଁ ଯେ ଇଟା ଆକ୍ଚୁଆଲି ଠିକ୍ ବାହାରୁଛେ କି ନି ବାହାରବାର୍ ଯେ। କାଣା ସେ ରିଲେସନ୍ଟା କି? LCM into HCF equals to ସଂଖ୍ୟା ଦ୍ୱୟର ଗୁଣଫଳ। କେନ୍ ସଂଖ୍ୟା ଦ୍ୱୟର? ଯେନ୍ ଯେନ୍ ସଂଖ୍ୟାର ଆମେ ବାହାର କରିଥିଲା ଲସାଗୁ ଆଉ ଗସାଗୁ, ସେ ସଂଖ୍ୟା ଦୁଇଟା କେ କେ ଜାଗାରେ? 20 ଆଉ ଗୁଟେଟା ହଉଛେ 30। ହେଲା, ସେମାନଙ୍କର ଗୁଣଫଳ ମାନେ 20 ଗୁଣନ 30, 20 ଇଣ୍ଟୁ 30 କରୁଁ। LCM କେତେ? LCM ଜାଗାରେ ଆମେ 60 ବସାମା ଆଉ HCF ଜାଗାରେ ଆମେ ବସାମା 10। 20 ଇଣ୍ଟୁ 30 ଯେ କେତେ ହେବା? 2 ତିରି 6, ହେଲା, ଆଉ ଦୁଇଟା ଶୂନ, 600। ଇଟା ବି 600 ହଉଛେ କି ନି ଯେ ଦେଖ, 60 ଦଶା 600, 600 ଆଉ 600 ସମାନ ହେଲେ କି ନି ହେଇ? ଇଟା ହଉଛେ ଦୁଇ ଜଣଙ୍କର ରିଲେସନ୍। ମାନେ ସେ ଠିକ୍ କହେଲା ଯେ LCM ଆଉ HCFର ଗୁଣଫଳ ଯେତେ ହେସି କି ନି, ସେଟା ସଂଖ୍ୟା ଦ୍ୱୟର ଗୁଣଫଳ ସାଙ୍ଗେ ସମାନ ହେସି। ସେ ଠିକ୍ କହିଛେ, ପ୍ରୁଭ୍ ହେଲା। ଠିକ୍ ଅଛେ। ଆଚ୍ଛା, ଆଉ ଗୁଟେ କରିକିରି ଦେଖୁଁ ତ, ଏକ୍ଜାମ୍ପଲ୍ 2। ମନେକର ଆମର ପାଖେ ଅଛେ 24 ଆଉ ଗୁଟେ ଅଛେ 36। ସେ ଦୁଇଟା ସଂଖ୍ୟାର, ଇଟା ଗୁଟେ ସଂଖ୍ୟା, ଇଟା ଗୁଟେ ସଂଖ୍ୟା, ସେ ଦୁଇଟା ସଂଖ୍ୟାର ଆମେ LCM ଆଉ HCF ବା ଲସାଗୁ ଆଉ ଗସାଗୁ ବାହାର କରୁଁ ବେଲେ ସେ ଦୁଇଟା କେତେ କେତେ ହେବେ ଦେଖୁଁ। 24 ଆଉ 36ର ଲସାଗୁ ବାହାର କର୍ମା ଆଉ ଗସାଗୁ ବି ବାହାର କର୍ମା। କେତେ ଥି ଯିବା? 2 ଥି, 2 ଥି ଗଲେ 12, 2 ଥି ଗଲେ 18। କେନ୍ଥି ଯିବା? 6, 6 ଦୁଣେ 12, 6 ତିରି 18। ହେଲା, ଆଉ ଯିବା କେଁ? ନି ଯାଏ। ଆମେ LCM କେତେ ହେବା? LCM ହେବା ଆମର୍ 2 ଇଣ୍ଟୁ 6 ଇଣ୍ଟୁ 2 ଇଣ୍ଟୁ 3। 2 ଛଅ 12, 12 ଦୁଣେ 24, 24 ତିରି 72। ହେଲା, HCF କେତେ ହେବା? ଇ ଦୁଇଟା ସଂଖ୍ୟାଟା ଗୁଣନ ହେବା ନା ଖାଲି? ମୁଇଁ କହିଥିଲି HCF କେନ୍ତା ନିର୍ଣ୍ଣୟ କରସନ୍ ଯେ, ଇ ଜାଗାନେ ବି କହିଥିଲି ଯେ ଇ ଦୁଇଟା ସଂଖ୍ୟାନ ଗୁଣନ ହେଇଛନ୍। ଦେଖ, ଇ ଜାଗାନେ ବି ହେନ୍ତା ଦୁଇଟା ସଂଖ୍ୟାନ ଗୁଣନ ହେବେ। ବେଲେ ଇ ଜାଗାନେ 2 ଗୁଣନ 6 କରବି, କେତେ ହେବା? 12। ହେଲା, ଆମେ ଏଖେନ୍ ଇ ରିଲେସନ୍କେ ଫେର୍ ଘାଏ ପକେଇ ଦେଖୁଁ ଯେ ହଉଛେ କି ନି ହେବାର୍। ରିଲେସନ୍ଟା ହଉଛେ LCM into HCF equals to ସଂଖ୍ୟା ଦ୍ୱୟର ଗୁଣଫଳ, ମାନେ the product of the two numbers, ମାନେ 24 ଆଉ 36ର ଗୁଣଫଳ, 24 ଆଉ 36ର ଗୁଣଫଳ କରି ଦେଖୁଁ। LCM ଜାଗାନେ କେତେ ବସାମା? 72। ଆଉ ଇ ଜାଗାନେ ବସାମା 12, HCF ଜାଗାନେ ବସାମା 12, 24 ଗୁଣନ ଇଦି 36 ଅଛେ। ଗୁଣନ କଲେ କେତେ ହେବା? 12 ଦୁଣେ 24, 4, ହାତେ ରଖଲା 2, 12 ସତା 84, 2 86, 864। ଇଟା ଗୁଣନ କରୁଁ, ଇଟା ବି 864 ହେବା। ଦେଖୁଁ, 24 ଗୁଣନ 36, 6 ଚଉ 24, 6 ଚଉ 24, 4, ହାତେ ରଖଲା 2, 6 ଦୁଣେ 12, 12 2 14, 3 ଚଉ 12, 2, ହାତେ ରଖଲା 1, 3 ଦୁଣେ 6, 1 7। ମିଶେଇ ଦେଖ, 4, 4 2 6, ଆଉ ଏଇଟା 7 1 8। ବାହାରୁଛେ କି ନି ବାହାରବାର୍? ବାହାରୁଛେ। ମାନେ ଇ ଯେନ୍ ରିଲେସନ୍ଟା କହିଥିଲା ଆମକେ, ଇଟା ଯେନ୍ LCM ଆଉ HCF ଭିତରେ ଯେନ୍ ରିଲେସନ୍ଟା କହିଛେ, ସେଟା ଠିକ୍ ଅଛେ। ଆମେ ପ୍ରୁଭ୍ କଲା ଦୁଇଟା ଏକ୍ଜାମ୍ପଲ୍ ନେଇକରି। ହେଲା, ଇତା ରିଲେଟେଡ୍ କେନ୍ତା କରି କ୍ୱେଶ୍ଚିନ୍ ଆଏସି ଯେ ଦେଖ, ହେଲା, ଇ ରିଲେସନ୍ ଯେନ୍ ଅଛେ, ଇ ରିଲେସନ୍ ନେଇକରି କେନ୍ତା କ୍ୱେଶ୍ଚିନ୍ ମାନେ ଆଏସି ଯେ ଆମେ ଦେଖୁଁ। ଦେଖ, ଇ ଜାଗାନେ କ୍ୱେଶ୍ଚିନ୍ ଗୁଟେ ଲେଖିଛେ, ସେ କ୍ୱେଶ୍ଚିନ୍ କହୁଛେ, ଦୁଇଟି ସଂଖ୍ୟାରୁ ଗୋଟିଏ ସଂଖ୍ୟା 24, ମାନେ ଦୁଇଟା ସଂଖ୍ୟା ଅଛେ, ସେ ଦୁଇଟା ସଂଖ୍ୟାନୁ ଗୁଟେ ସଂଖ୍ୟା ଦେଇ ଦେଇଛେ 24। ସେମାନଙ୍କର ମଧ୍ୟରୁ ସେମାନଙ୍କର ଲସାଗୁ ଏବଂ ଗସାଗୁ ଯଥାକ୍ରମେ 72 ଆଉ 12। ମାନେ ଲସାଗୁ ହଉଛେ ଯଥାକ୍ରମେ କହିଛେ, ମାନେ ଇ କ୍ରମ ଅନୁସାରେ ଯେନ୍ଟା ଅଛେ, ସେ କ୍ରମ ଅନୁସାରେ ଇଟା ବି ଥିବା। ମାନେ ଲସାଗୁ ପହଲେ ଦେଇଛେ ମାନେ ପହଲେ 72, ଗସାଗୁ 2 ନମ୍ବରରେ ଦେଇଛେ ମାନେ 2 ନମ୍ବରରେ ଯେନ୍ଟା ଅଛେ ସେଟା ତାର ଗସାଗୁ ଆଏ। ବେଲେ କାଣା କାଣା ଦେଇଛେ? ନମ୍ବର ଗୁଟେ ଦେଇଛେ, ଆଉ ସେମାନଙ୍କର ଲସାଗୁ ଆଉ ଗସାଗୁ ଦେଇ ଦେଇଛେ। ଆମେ ସେଟାକେ ସଲ୍ଭ କରୁଁ, କାଣା କାଣା ଦେଇଛେ ସେଟାକେ ପହଲେ ଲେଖମା। ଦେଇଛେ କାଣା? ଆଚ୍ଛା, ଦୁଇଟା ନମ୍ବର ଥିସନ୍। କାଣା କାଣା? ଗୁଟେ ନମ୍ବର ଇଟା ମନେ କର, ଆଉ ଗୁଟେ ନମ୍ବରଟା ଇଟା। ଦୁଇଟା ନମ୍ବର ଭିତରୁ ଗୁଟେ ନମ୍ବର ଦେଇଛେ 24, ଆଉ ଗୁଟେ ନମ୍ବରଟା ଦେଇନି। କେତେ ବୋଲିକିରି ପଚରେଇଛେ, ଲାଷ୍ଟକେ ପଚରେଇଛେ ନା, ସଂଖ୍ୟାଟି ସ୍ଥିର କର ବୋଲିକିରି। ଆଚ୍ଛା, LCM କେତେ ଦେଇ ଦେଇଛେ? LCM ଦେଇ ଦେଇଛେ 72। HCF କେତେ ଦେଇ ଦେଇଛେ? HCF 12। ହେଲା, ତ ଅଲଗା ଗୁଟେ ସଂଖ୍ୟାଟା ନିର୍ଣ୍ଣୟ କର, ଆଉ ଗୁଟେ ସଂଖ୍ୟାଟା କେତେ ଏ? ମାନେ କେନ୍ ଦୁଇଟା ସଂଖ୍ୟାର ଲସାଗୁଟା 72 ଏ ଆଉ ଗସାଗୁଟା 12 ଏ, ସେଟା ଆମେ ବାହାର କର୍ମା। ବେଲେ ଆମେ ରିଲେସନ୍କେ ପହିଲେ ଲେଖୁଁ। ଇ ତିନିଟା ଜିନିଷ୍ କେନ୍ଥି ଥିସି? ସେ ରିଲେସନ୍ରେ ଥିସି। ଚାରିଟା ଜିନିଷ୍ ଥିସି, ଆମକେ ଇଟା ବାହାର କରବାର୍ ଅଛେ। ତ ଇ ତିନି ଜିନିଷ୍ନୁ ଇଟାକେ ବାହାର କର୍ମା ଆମେ। କେନ୍ତା କର୍ମା ଦେଖ, ମନେ କର ସେ ରିଲେସନ୍ଟା ହଉଛେ, ମାନେ ଫାର୍ଷ୍ଟ ସଂଖ୍ୟା ଗୁଣନ ସେକେଣ୍ଡ ସଂଖ୍ୟା ସମାନ କାଣା ହେସି କି? LCM ଗୁଣନ HCF। ଆମେ ଜାନିଛୁଁ, ଇ ଯେନ୍ ଫାର୍ଷ୍ଟ ନମ୍ବର ଅଛେ, ସେ ଫାର୍ଷ୍ଟ ନମ୍ବର ଜାଗାନେ ଆମେ 24 ଲେଖିଦଉଁ। ସେକେଣ୍ଡ ନମ୍ବର ଜାଗାନେ ମନେ କର x ଅଛେ, ହେଲା, କିଛି ନି ଜାନିଟାକେ କାଏଁ କହେସୁଁ? X। Second ନମ୍ବରଟା ମନେ କର x ଏ, ବେଲେ x ବସାଲି। LCM କେତେ? LCM ହଉଛେ 72 ଆଉ HCF ହଉଛେ 12। ସଲ୍ଭ କରମା। ଏଖେନ୍ ଆମେ x ର ଭ୍ୟାଲୁଟା ବାହାର କର୍ମା। ହେଲା, x ର ଭ୍ୟାଲୁଟା କେନ୍ତା ବାହାରବା? X equals to, ଦେଖ, 24ଟା ତାର ସଙ୍ଗେ କାଣା ହେଇକିରି ଅଛେ? ଗୁଣନ ହେଇକିରି ଅଛେ, ଇଦି ଆଇଲେ କାଣା ହେସି? ହରଣ। ଇଦି ବୋଇଲେ ସମାନ ଚିହ୍ନର ଭୁଜନି ଆଡ଼େ, ଭୁଜନି ଆଡ଼େ ମାନେ ରାଇଟ୍ ହ୍ୟାଣ୍ଡ ସାଇଡ୍, ଇଟା ରାଇଟ୍ ହ୍ୟାଣ୍ଡ ସାଇଡ୍ କହେସନ୍, ଏଟା ଲେଫ୍ଟ ହ୍ୟାଣ୍ଡ ସାଇଡ୍। ଲେଫ୍ଟ ହ୍ୟାଣ୍ଡ ସାଇଡ୍ରେ ଅଛେ 24, କାଣା ହେଇକିରି? ଗୁଣନ ହେଇକିରି। ତ ଇଦି ଆଇଲେ ସେଟା ଡିଭାଇଡ୍ ହେବା। ତ 72 ଇଣ୍ଟୁ 12 ବାଇ 24। 24ଟା ଇତାର ସଙ୍ଗେ ଗୁଣନ ହେଇକିରି ଥିଲା, ଇଦି ଆଇଲା ବୋଲେ ବାଇ 24 ହେଇଗଲା। ହେଲା, ଏଖେନ୍ ଆମେ କଟା ଚୁପା ଟିକେ କର୍ମା। ଇ ଜିନିଷ୍ ନେ ସଭେ ଗଡ଼ବଡ଼ାସନ୍। କାଁଜେ ଗଡ଼ବଡ଼ାସନ୍? କାଁଜେ କି ସେମାନେ ଡିଭିଜିବିଲିଟି ରୁଲ୍ ନି ଜାନିଥାନ୍ତ। ସେ ଡିଭିଜିବିଲିଟି ରୁଲ୍ ବା ଆମର ଯେନ୍ ବିଭାଜ୍ୟତା ସୂତ୍ର ଅଛେ, ସେ ବିଭାଜ୍ୟତା ସୂତ୍ରର ମୁଇଁ ଭିଡ଼ିଓଟେ ବନେଇଛେଁ, ସେ ଭିଡ଼ିଓକେ ପହିଲେ ଦେଖ। ତମକେ ଇ ବାଗିର୍ କଟା ଚୁପା ଜାଗାନେ କେବେ ବି ପ୍ରୋବ୍ଲେମ୍ ନି ହୁଏ। ହେଲା, କେନ୍ଟା କେନ୍ଥି କଟବା ଯେ ତମେ ଇଜିଲି ଜାନିପାରବ। ମୁଇଁ ଏଖେନ୍ ଇଟା ଦେଖଲେ କହିଦେବି ଯେ କେନ୍ଟା କେନ୍ଥି କଟବା। ଇଟା ଇ ଦୁଇଟା 12 ଥି କଟବା, ଇଟା ବି 12 ଥି କଟବା। ତ ଆମେ ଦେଖୁଁ ପହିଲେ, 12 ଏକେ 12, 12 ଦୁଣେ 24, 2 ଥି କଟଲେ ଇଟା 2 ଥି କଟବା। ହଁ, ଜାନି ପକାଲି ମୁଇଁ, କାଁଜେ କି ଇତାର ଏକକ ଘରେ 2 ଅଛେ। ତମେ ଡିଭିଜିବିଲିଟି ରୁଲ୍ ଦେଖ, ବୁଝିଯିବ, ହେଲା। 2 ଏକେ 2, 2 ତିରି 6, 2 ଛଅ 12, 36 ହେଲା, 36। Xଟା 36 ବାହାରଲା, ମାନେ କାଣା ବାହାରଲା? ସେକେଣ୍ଡ ନମ୍ବରଟା 36 ଆଏ। ବେଲେ ଆମେ ଲେଖିପାରମା ଯେ ଆଉ ଗୁଟେ ନମ୍ବର, ଅନ୍ୟ ସଂଖ୍ୟାଟି ହେଉଛି, ଅନ୍ୟ, ଆମେ ଲେଖିପାରମା, ଅନ୍ୟ ସଂଖ୍ୟାଟି ହେଉଛି 36। ହେଲା, ଇଟାକେ ଆମେ ପ୍ରୁଭ୍ କରୁଁ ତ, ଯେ ଇନେ ଯଦି 36 ଆଏ, ବେଲେ ଇ ଦୁଇଟାର LCMଟା ଏତ୍କି ବାହାରୁଛେ କେଁ, ଇ ଦୁଇଟାର HCFଟା ଏତେ ବାହାରୁଛେ କେଁ? ଯଦି ବାହାରୁଛେ ବେଲେ ଇଟା ଆମେ ଠିକ୍ କରିଛୁଁ। 24 ଆଉ 36, 36ର ଆମେ ଲସାଗୁ ବାହାର କରୁଁ, କେତେ ହେବା ଯେ? କେତେ ଥି ଯିବା କି? 12। 12 ଦୁଣେ 24, 12 ତିରି 36। ଆଉ ଯିବା କେଁ? ନି ଯାଏ। 12 ଦୁଣେ 24, 24 ତିରି 72, ମାନେ LCM ବାହାରଲା 72। ଇଟା ଡାଇରେକ୍ଟ 12 ଥି କଟାଲି, ତମେମାନେ ମୌଳିକ ସଂଖ୍ୟାରେ କଟାବା ଲାଗି ଚେଷ୍ଟା କରବ ବେସିକ୍‌ରୁ। ମୁଇଁ ଇଟା ଟିକେ ଆଡଭାନ୍ସଲି କରିଦଉଛେଁ, ହେଲା। HCFଟା କାଣା? HCFଟା କାଣା? ଲେଫ୍ଟ ଆଡ଼େ ଯେନ୍ଟା ଥିବା ଖାଲି 12। ଇଟା ଆମେ ଗୁଟେ ନମ୍ବରରେ ବି କରିଥିଲା, ଇ ନମ୍ବରଟା ଟିକେ କିନ୍ଦ୍ରେଇକିରି ଖାଲି କ୍ୱେଶ୍ଚିନ୍ଟା ମୁଇଁ ବନେଇଛେଁ, ନିଜେ ବନେଇଛେଁ, ହେଲା। ତ ଇ ଜିନିଷଟା ଯେନ୍ କଲା ଆମେ, ଇଟା ହଉଛେ HCF ଆଉ LCM ଭିତରେ ଥିବାର ରିଲେସନ୍ଟା। ବୁଝିହେଲା? ଇତାର ରିଲେଟେଡ୍ ବହୁତ ସାରା କ୍ୱେଶ୍ଚିନ୍ ମାନେ ଆଏସି, କିନ୍ଦ୍ରେ ବୁଲେଇକିରି ଇଦି ସେଦି, ଇଦି ସେଦି କରିକିରି କ୍ୱେଶ୍ଚିନ୍ ଦେଇଥିବା। ଇନେ ଏଖେନ୍ ମନେ କର ଦୁଇଟା ସଂଖ୍ୟା ଦେଇ ଦେଇଛେ, HCF ବି ଦେଇ ଦେଇଛେ, କିନ୍ତୁ LCM ଦେଇନି। ହେଲା, ଇ କ୍ୱେଶ୍ଚିନ୍‌କେ ନ ମୁଇଁ ଆଘୁଆ ଲେଖୁଛେଁ, ଦେଖ, ହେଁ, ଲେଖି ସାରଲେ ମୁଇଁ ଭିଡିଓଟା ପ୍ଲେ କରୁଛେଁ, ଠିକ୍ ଅଛେ? ଦେଖ, ଇନେ ମୁଇଁ ସେ କ୍ୱେଶ୍ଚିନ୍‌ଟା ଲେଖିଛେଁ, ଠିକ୍ ଅଛେ? ସେ କ୍ୱେଶ୍ଚିନ୍‌ଟା ଇତା ଠାନୁ ଟିକେ ଡିଫରେଣ୍ଟ ଅଛେ, ବାକି ନମ୍ବର ମାନେ ହେଇଟାଏ। ଇ 72ଟା ବାହାରୁଛେ କି ନି ଯେ ଦେଖମା ଆମେ। କହିଛେ ପ୍ରଶ୍ନ, 24 ଓ 36ର, 24 ଆଣ୍ଡ 36ର ଗସାଗୁ ବା HCF ଦେଇ ଦେଇଛେ, ହେଲା, HCF 12 ଏ ବେଲେ ତାର LCMଟା ବାହାର କର, LCM ବା ଲସାଗୁଟା ବାହାର କର ବୋଲିକିରି କହିଛେ। କରୁଁ, ରିଲେସନ୍‌ଟା ଲେଖି ଲାଗ୍ବା ଆମକେ, ହେଲା। ଆଚ୍ଛା, କାଣା କାଣା ଦେଇଛେ ପହିଲେ ଲେଖିଦଉଁ, ହେଲା। ଫାର୍ଷ୍ଟ ନମ୍ବରଟା ଦେଇଛେ 24, ସେକେଣ୍ଡ ନମ୍ବରଟା ଦେଇଛେ 36। LCM ଦେଇଛେ କେଁ? ନି ଦେଇ। ଆଉ HCF ଦେଇଛେ କେଁ? HCFଟା ଆମର୍ 12 ଦେଇଛେ, ହଁ, ଠିକ୍ ଦେଇଛେ, HCF 12। ଇ ଜାଗାନେ X, ଯେନ୍ଟା ନି ଜାନି, ଆମେ ସେଟାକେ X ଆକାରେ ନଉଁ, ଅଜ୍ଞାତ ରାଶିଟେ ନଉଁ। ତ ରିଲେସନ୍‌ଟା ଲେଖିଦଉଁ ପହିଲେ, କାଣା ସେ ରିଲେସନ୍‌ଟା ଯେ ଫାର୍ଷ୍ଟ ନମ୍ବର ଆଉ ସେକେଣ୍ଡ ନମ୍ବରର ମଲ୍ଟିପ୍ଲାଏ କର୍ମା ବେଲେ ସେଟା HCF ଆଉ LCMର ପ୍ରଡକ୍ଟ ସଙ୍ଗେ ସମାନ ହେସି। ବେଲେ ଇ ଜାଗାନେ ଫାର୍ଷ୍ଟ ନମ୍ବର ଆଉ ସେକେଣ୍ଡ ନମ୍ବରଟାକେ ବସଉଁ, ଇଟା ହଉଛେ 24 ଆଉ ଇଟା ହଉଛେ 36। HCF କେତେ? HCF 12 into LCM କେତେ? X। ବେଲେ Xଟା ବାହାର କର୍ମା ଆମେ, ଠିକ୍ ଅଛେ? Xର ମୂଲ୍ୟ ବାହାର କରି ଲାଗ୍ବା ବେଲେ ଆମକେ Xଟାକେ ଲେଫ୍ଟ ହ୍ୟାଣ୍ଡ ସାଇଡ଼୍‌ରେ ରଖବାର୍ ଲାଗି ପଡ଼ବା, ହେଲା। ବେଲେ ମୁଇଁ ଟୋଟାଲଟାକେ ଇଦି ଆନି ପକଉଛେଁ, 12 ଇଣ୍ଟୁ X, ଆଉ ଇ ଟୋଟାଲଟାକେ ମୁଇଁ ସେଦି ନେଇଯାଉଛେଁ, ହେଲା, କିଛି ଫରକ୍ ନି ପଡ଼େ, 24 ଇଣ୍ଟୁ 36। ତ ଆମକେ Xର ମୂଲ୍ୟ ବାହାର କରବାର ଅଛେ ବେଲେ କାଁ କର୍ମା, X ସାଙ୍ଗେ ଯେନ୍ଟା ଲାଗିକିରି ଥିବା ସେଟାକେ ଆମେ ପହିଲେ ସେଦିକେ ମାନେ ଆଉ ଗୁଟେ ସାଇଡ଼୍ ନିକେ ନେବାର୍ ଲାଗି ଚେଷ୍ଟା କର୍ମା। ବେଲେ 12ଟା ଇ ଜାଗାନେ କାଣା ହେଇକିରି ଅଛେ? ଗୁଣନ ହେଇକିରି ଅଛେ। ବେଲେ ସେ ଜାଗାନେକେ ଗଲେ କାଣା ହେବା? ହରଣ। ଇ ଜାଗାନେ ଯେନ୍ତା 24ଟା ଗୁଣନ ହେଇକିରି ଥିଲା, ଇଆଡ଼େ ଆଏଲା ବେଲେ କାଣା ହେଲା? ହରଣ ହେଇଛେ କି ନି ହେଇ? ଠିକ୍ ସେନ୍ତା ଇ ଜାଗାନେ ବି X ସମାନ 24 ଇଣ୍ଟୁ 36 ବାଇ 12 ହେବା ଇ ଜାଗାନେ। ବୁଝିହେଲା? ଇ ଜାଗାନେ ଅଛେ 12, ଇଟା ହଉଛେ 12। ଏଖେନ୍ କଟବା, କେନ୍ଟା କଟବା କାହାର ସଙ୍ଗେ? 12 ଏକେ 12, 12 ଦୁଣେ 24। ଆଉ ନି ନ ଇ ଜାଗାନେ, ବେଲେ ଇଟା ରହେଲା କେତେ? 36 ଇଣ୍ଟୁ 2। 36 ଇଣ୍ଟୁ 2 କେତେ ହେଲା? ହେଇ 72। ମାନେ ଇ ଯେନ୍ X ବାହାର କରଲା, Xଟା କାଣା ବାହାର କରିଛୁଁ? LCM ବାହାର କରିଛୁଁ। ହେଲା, ତ ଇ LCMଟା ଆମର୍ 72 ଆଏ କି ନୁହେଁ? ଆକ୍ଚୁଆଲି ଆଏ। 24 ଆଉ 36ର LCMଟା 72 ଆଏ କି ନୁହେଁ? ଆଏ। ମାନେ ଇ ରିଲେସନ୍‌ରେ ଆମେ ଇ ପ୍ରଶ୍ନର ଉତ୍ତରଟା ଠିକ୍ ବାହାର କରଲା। ଆଶା କରୁଛେଁ ଇ ଭିଡିଓ ତମକେ ବୁଝା ପଡ଼ିଥିବା। ତ ଇ ପ୍ରକାର ଭାବରେ ଆମେ LCM ଆଉ HCFର ରିଲେସନ୍‌ଟାକେ ନେଇକିରି ଡିଫରେଣ୍ଟ ଟାଇପ୍ ଅଫ୍ କ୍ୱେଶ୍ଚିନ୍ ମାନକେ ସଲ୍ଭ କରିପାରମା। ହେଲା, ଇ ମାନେ ମୁଇଁ ଇଂଲିଶରେ ଲେଖି ପାରିଥିତି, ହେଲା, ଇ ଯେନ୍ କ୍ୱେଶ୍ଚିନ୍ ଅଛେ, ସେଟାକେ ମୁଇଁ ଇଂଲିଶରେ ଲେଖିଥିତି ଆଉ ସେଟାକେ କରିଥିତି, ଇଟା ବି ଇଂଲିଶରେ ଲେଖିଥିତି। କିନ୍ତୁ ଆମେ ପହିଲେ ବେସିକ୍ ଜାନମା, କ୍ୱେଶ୍ଚିନ୍ କେନ୍ ଟାଇପ୍‌ର ଦଉଛେ, ସେ ତାର୍ ଇଂଲିଶଟା ଆମେ ପଛେ ଅଲଗା ଗୁଟେ ଭିଡିଓରେ ସଲ୍ଭ କର୍ମା। ମୁଇଁ ସେ ତାର୍ କ୍ୱେଶ୍ଚିନ୍ ମାନେ ବି ଲେଖିଛେଁ, ସେ ତାର୍ କ୍ୱେଶ୍ଚିନ୍ ମାନେ ବି ବାହାର କରିଛେଁ, ମୁଇଁ ପ୍ରିଣ୍ଟ ଆଉଟ୍ ବାହାର କରିଛେଁ, ସେଥିରେ ସଲ୍ଭ କରତେ କରତେ ଯିମା। HCF ଆଉ LCMର ଇ ରିଲେସନ୍‌ଟା ଆମେ ଯେନ୍ କଲା, ସେଥିରେ କ୍ୱେଶ୍ଚିନ୍ ମାନେ ବହୁତ ଆଏସି, ସେ ତାର୍ ମୁଇଁ ପ୍ରିଣ୍ଟ ଆଉଟ୍ ମାନେ ବି ବାହାର କରିଛେଁ। ସେ କ୍ୱେଶ୍ଚିନ୍ ମାନକେ ଆମେ ସଲ୍ଭ କର୍ମା, ହେଲା। ଇଂଲିଶର କ୍ୱେଶ୍ଚିନ୍ ମାନେ ଇଂଲିଶରେ ଲେଖା ହେଇଥିବା, ଯେନ୍ଟା ଆମର୍ କମ୍ପିଟେଟିଭ୍‌ରେ ଆଏସି, ସେନ୍ତା କ୍ୱେଶ୍ଚିନ୍ ହିଁ କର୍ମା ଆମେ, ଠିକ୍ ଅଛେ? ଆଶା କରୁଛେଁ ଇ ଭିଡିଓ ଭଲ୍ ଲାଗିଥିବା ଆଉ ଭଲ୍ ଭାବରେ ବୁଝି ପାରିଥିବ। ଯାହା ସବୁ ବି ମୁଇଁ ଲେଖୁଛେଁ ଖାତାରେ, ସେ ସବୁ ମାନେ ତମେ ନୋଟ୍ କର, ନୋଟ୍ କରିକି ରଖିଥ, ଆଗକେ ବହୁତ କାମ ଦେବା। ଯଦି ତମେ ଚାହୁଁଛ ଯେ ମୁଇଁ ଆଗକେ ବି ଏନ୍ତା ମ୍ୟାଥ୍ ରିଲେଟେଡ୍ ଭିଡିଓ ମାନେ ବନାବି, ତ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରବାଟା ନି ଭୁଲବ, କମେଣ୍ଟରେ ଜଣାବ କାଣା ଆଉ ଏନ୍ତା କରବାର କଥା, ହେଲା। ତ ଏତ୍କିରେ ଭିଡିଓକେ ରଖୁଁ, ଭେଟ ହେମା ଗୁଟେ ଭିଡିଓରେ। ଜୟ। ଜୟ ମା ସମଲେଇ, ଜୟ ଜଗନ୍ନାଥ।